ଆଜି ଏତେ ସାରା ଫେମସ୍ କଣ୍ଟେଣ୍ଟ କ୍ରିଏଟର ସାଙ୍ଗେ ମିଶିକରି ତ ପୁରା ମଜା ଆସିଗଲା। ଆଉ ଆମର SK ମୋବାଇଲର ଓନରକେ ଏନ୍ତା କାଣା ହେଲା ଯେ ନିଜର କଷ୍ଟମର ମାନକେ ବାଇକ୍, ଆଇଫୋନ, DSLR gift କରି ଦଉଛନ୍, ହେଟା ବି ଫ୍ରି ନେ। अरे, कहना क्या चाहते हो? କାଣା କହେବାକେ ଚାହୁଁଛେଁ ଯେ, ଫୁଲ୍ ଭିଡିଓ ଦେଖଲେ ସୁନା ଜାନବ। ତ ଗାଇଜ, ଆଜି ଥିଲା ଆମର SK ମୋବାଇଲର ହାପି କଷ୍ଟମର ମେଲା ଲକି କୁପନର ଗୋଟେ ଆୟୋଜନ। ଇନ SK ମୋବାଇଲର ଯେତେ ବି କଷ୍ଟମର ମାନେ ଲକି କୁପନରେ ଭାଗ ନେଇଥିଲେ, ସେମାନଙ୍କର ଭିତରୁ କିଛିଟା ଲକି କଷ୍ଟମର ମାନକେ ଏକା ମିଲିଥିଲା ବାଇକ୍, ଆଇଫୋନ, DSLR, ଆହୁରି ବି ବହୁତ ବଡ଼ ବଡ଼ ଗିଫ୍ଟ ମାନେ। ଆଉ ଇ ପ୍ରୋଗ୍ରାମରେ ଆମର କଳାହାଣ୍ଡିର ସୁପରଷ୍ଟାର ଚନ୍ଦନ ଶତପଥୀ ଦାଦା ବି ଆସିଥିଲେ, ଆହୁରି ବି ବହୁତ ବଡ଼ ବଡ଼ ଫେମସ୍ କ୍ରିଏଟର ମାନେ ବି ଆସିଥିଲେ। ତ ବହୁତ ବହୁତ ଧନ୍ୟବାଦ। ପ୍ରଥମେ SK mobile ଚନ୍ଦାହାଣ୍ଡିକେ ଯାହା ବି ହଉ, ଗୋଟେ କଳାକାରକେ ଡାକିକିନା ଗୋଟେ ମଞ୍ଚ ପ୍ରଦାନ କଲେ। ତାପରେ ଗାଇଜ, ଦର୍ଶକ ମାନଙ୍କର ମନୋରଞ୍ଜନ ପାଇଁ ଡାନ୍ସ ପରଫର୍ମାନ୍ସ ବି କରାଯାଇସି। ଡାନ୍ସ ପରଫର୍ମାନ୍ସ ସରଲା ପରେ ଗାଇଜ, ମସ୍ତ ସେଲିବ୍ରେସନ ଗୋଟେ ହେସି। ଗଛ ଥାପି ଥାପି ବାଡ଼ା ଡାକର କଲେ, ଆରି ଏରିଆନେ ଯେତେ ମୋବାଇଲ ଦୋକାନ ଅଛେ, ସବୁ SK ମୋବାଇଲର ତଲେ ଯାଇ ଚାଲେ।